କାଁ ହେଲୁ ବୋ ସୁଧୀର? ଏ ଭାଇ, କାଁ ହେଲୁ? ଏ ଦାଦା, କାଣା କହେମି? କାଇଁ ଏନ୍ତେ କାନ୍ଦୁଛୁ ରେ? ଦରିଦ୍ର ହେଇଗଲି ବୋ ଦାଦା। କାଁ ହେଲୁ? ଆମର ଚମେଲି ଅଲଗା ପିଲାଟାକୁ ଧରିକିରି ପଲେଇଗଲା, 8 ଦିନ ହେଲାନ, ନାଇଁ ଖାଇବାର୍ ତାଲ୍ ରେ ଦାଦା। ମାନ ମୁସ୍କିଲ, ଚାଖନାଟେ ଖାଇଦେ। ଏ ବା। ପୁରା ବଡ଼ା ଗୁଲଗୁଲା, ମାଲ ଟିକେ ମାରିବୁ ବୋଲେ ମାର ଦେ। ହଁ। ନିଶା ହେଇଯିବା ରେ, ଜହନା ମାର, କାଇଁ ଏନ୍ତା ମାରୁଛୁ? ନାଇଁ ବଚେ ନା ବୋ, ନାଇଁ ବଚେ, ଆଜି ମରିଯିବି, ଆଜି ନାଇଁ ବଚେ। କାଁ ହେଇଛେ ବୋ ଜିନିଷଟା, କହେବୁ ବୋଲେ ସିନା ଜାନମୁ ଆମେ ଆଉ। ଆରେ, ହୀରାକୁଦ ବୁଲେଇ ଗଲି। ହଁ। ଡିଏଲ ପାର୍କ ନେଲି। ହଁ। ଶଲା ଆଇଫୋନ କିନିଦେଲି। ଆଚ୍ଛା। ବରଗଡ଼ ଗଲି। ହଁ। ଘଣ୍ଟେଶ୍ୱରୀ ଗଲି। ହଁ। ହମାଧମା ଗଲି। ହଁ, ଗଲୁ? କେତେ ଜାଗା ବୁଲେଇ କରି ଆନଲି ରେ। ଏ ବୁଆ। ଆଇଫୋନ ଟେ ହେଲା କିନି ଦେଇଛେ। ହେଇଛି କାଁ? ଅଲଗା ପିଲାକୁ ଧରିକିରି ପଲାଲା ବୋ ମୋର୍ ଦାଦା। ଏ ବାବା। 8 ଦିନ ହେଲା ମୁଇଁ କିଛି ନାଇଁ ଖାଇବାର୍ ତାଲ୍। ଖାଲି ପିଉଛୁ? ଖାଲି ପିଉଛୁ, ଆର୍ କାଁ କରିବି? ଖାନା ପିନା ଖା, ନାହେଲେ ମରିଯିବୁ। ଆର୍ ନାଇଁ ବଚେ, ଆର୍ ନାଇଁ ବଚେ, ମରିଯିବି। ହେନ୍ତା ଟୁକେଲ୍ ଆଉ ମିଲବେ? ବହୁତ ଭଲ ପାଉଥିଲି ରେ, ମୋର୍ ଜାନ୍ ହେ, ମୋର୍ ଜାନ୍ ହେ। ତୋର କଲଜା? ବହୁତ ଭଲ ପାଉଥିଲି। ତୋର କଲଜା ହେ? ମୋର୍ କଲଜା ହେ। ହେନ୍ତା ଟୁକେଲ୍ ମାନକୁ ଆଉ ମିଲବେ, ବହୁତ ଟୁକେଲ୍ ମିଲବେ। ଏତେ ମଡେଲିଂ ଟୁକେଲ୍ ତୁଇ କାଉଁ ପାଇବୁ ରେ ଦାଦା? ଦେଖି ଦେ ଟିକେ ମୋର୍ ଟୁକେଲ୍ କେ ଦେଖିଲୁ? ଏ ତ ମୋର୍ ତୁଇ ବିହା ହେଇଛୁ ତାକେ? ଏ ବୁଆ, ଏଇଟା ମାରି ଦେଲା ରେ। ତୁଇ ଧରିକରି ପଲେଇ ଗଲୁ। ଆରେ ମୁଇଁ ବିହା ହେଇଛେ ତାକେ। କେବେକା ବିହା ହେଇଗଲୁ? ଇ ହାଲେ ତ ବିହା ହେଇଛେ, ଇ ହାଲେ। ଇ ହାଲେ ବିହା ହେଇଗଲୁ। ଇଟା ତୋର ଲଭର ହେ ବଲ୍। ହେତି ଲାଗି ତ ମୁଇଁ ବସିକିରି ଏ ବୁଆ, ମୁଇଁ ମରିଗଲି ରେ, ଏ ବୁଆ। ଏ ମୁଇଁ ଯାହାକେ ବିହା ହେଇଛେ ତାର ଲଭର। ଇ ପିଉଛେ 8 ଦିନ ହେଲାନ। ଆରେ ମତେ କମ୍ ସେ କମ୍ ଫୋନ୍ ଟେ କରତୁ କେନେ ତୁଇ, ଯଦି ଏନ୍ତା ଘଟଣା ଥିଲା ବେଲେ। ତୁଇ ମୋର୍ ବିହା କାର୍ଡ ନାଇଁ ପାଇ? ତୁଇ ମୋର୍ ମାଇଝିକେ ବିହା ହେଇଯାଇଛୁ। ଏ ବୁଆ, ଏଛିନି ଫୋନ୍ କରିଥିଲା, 10,000 ଟଙ୍କା ଫୋନ୍ ପେ ଏଛିନି କରିଛେଁ, ଏଟା ଖଟେଲ ଦେ ଖାଇ ଯାଇଛେଁ ବୋଲଛେ, ସେ ଚମେଲି। ଭଜୁତା, ଗିନି ପିଟୁତା। ହଁ, ତ ଫୋନ୍ କରସି। ହଁ, କର ତ, କର ତ, ଟିକେ ଲଗା ତ। ହ୍ୟାଲୋ, ଚମେଲି। ହଁ, କେନୁ ଅଛ? ହଁ, ଗୁଟେ ପିଲା ସାଙ୍ଗେ ପଲେଇ ଯାଇଛେ। ଆଁ? ଗୁଟେ ପିଲା ସାଙ୍ଗେ ପଲେଇ ଯାଇଛେ, 2-4 ଦିନ ପରେ ସେ ପଲେଇ ଆଇବା। ଆଁ? 2-4 ଦିନ ପରେ ପଲେଇ ଆଇବା। ତାକେ ଫେର୍ ରଖବୁ। ହଁ। ହାଏ ସାଙ୍ଗମାନେ, ଆମେ ନୂଆ ନୂଆ କମେଡି ଚ୍ୟାନେଲ୍‌କେ ଆସିଛୁଁ। ସୁଧୀର, ଇଏ ହେଲେ ସୁଧୀର, ମୁଇଁ ଶତ୍ରୁଘ୍ନ ବିଶ୍ୱାସ। ଆଉ ଫେର୍ ଆପଣଙ୍କର ପାଖେ ନୂଆ ନୂଆ କମେଡି ପହଞ୍ଚାବାକେ ଆମେ ଜରୁର ଚେଷ୍ଟା କରୁଛୁଁ। ଆହୁରି ଭଲ୍ ଭଲ୍ କମେଡି ଆପଣଙ୍କର ପାଖେ ପହଞ୍ଚାମୁ। ଆଉ ଆପଣମାନେ ଲାଇକ୍, କମେଣ୍ଟ ଆଉ ସେୟାର ଯଦି କରବେ, ଆପଣମାନେ ଆମର୍ ସାଥେ ଥିବେ ବୋଇଲେ ଆମେ ଫେର୍ ଆଗକେ ବଢ଼ମା। ଜୟ ମା ସମଲେଇ, ନମସ୍କାର। ନମସ୍କାର। ଆପଣଙ୍କ ସାଥ ସଦାବେଳେ ଆମକୁ ଦରକାର। ନମସ୍କାର।